ଆପଣମାନଙ୍କର ପ୍ୟାରା ଭୁବନ। ଜୟ ମା ମଙ୍ଗଳା ପ୍ରଡକ୍ସନରେ ଆଉ ଗୁଟେ ଗୀତ, ଯେନ୍ଟା ଗାଇଛେଁ ମୁଇଁ ନିଜେ, ଆଉ ସଙ୍ଗୀତ ଦେଇଛନ୍ ଜଣାଶୁଣା ସୁପରିଚିତ ଆପଣମାନଙ୍କର ଶ୍ରୀମାନ ସୁରଜ ବେସା। ହଁ। ଆଉ ଇ ଗୀତକେ ଲେଖିଛନ୍ ଅର୍ଜୁନ ଭୁବନ। ଇ ଗୀତକେ ଦେଖୁନ୍, ଶୁଣୁନ୍, ଆଉ ଆମର୍ ଆୟେଶା ଏଣ୍ଟରଟେନମେଣ୍ଟ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ଟ୍ୟାପ୍ ଦ ବେଲ୍ ଆଇକନ୍। ଧନ୍ୟବାଦ। डेली डेली कॉलेज तोर आना जाना, ଦେଖସୁ ଲୁକି ଲୁକି ମତେ କରି ବାହାନା। ଓ, ଡେଲି ଡେଲି କଲେଜ ତୋର ଆନା ଜାନା, ଦେଖସୁ ଲୁକି ଲୁକି ତୁଇ କରି ବାହାନା। ତୁଇ କଲେଜର କୁଇନ୍, ମୁଇଁ ତୋର ଲଭର କିଙ୍ଗ, ଏକ ନମ୍ବର ଆମର ଯୁଡ଼ି। ଶୁଆ ଶାଢ଼ୀ ଲେଖେ ରହୁଥିମା, କେତେବେଲେ ଯିମା ଉଡ଼ି। ଚାହା ତୋ ବହୁତ ତୋତେ ରେ ବାଉରି, चाहत पे मगर कोई जोर नहीं। चाहा तो बहुत तोते रे बाउरी, चाहत पे मगर कोई जोर नहीं। ଆମର ପ୍ରେମ କାହାନୀ ଦେଖୁଥାଉ ଦୁନିଆ, ଗୁଟେ ବୋଲି ପ୍ରିୟା ତୁଇ ନାଇଁ ହେବୁ ଅମାନିଆ। ମୋର୍ ହସି ଖୁସି ଦିନ ଦୁନିଆ ତୁଇ ତ ରେ ଖାଲି ତୁଇ। ହଁ, ତଡ଼ପି କରି ଜୀବନ ଯିବା ତୁଇ ଗଲେ ରେ ପଲେଇ। ପ୍ରେମର ନାଇଁ ସୀମା, ନାଇଁ ନ କିଛି ତ ରେଖା। ସଚ୍ଚା ପ୍ରେମୀ ମାନକୁ ବିଧାତା ହେସି ରେ ସାହା। ହଁ, ଦୁଃଖ କେ ଲୋ କାଟି ଦେମା ବାନ୍ଧି କରି ସୁଖର ଡୋରି। ମୋର୍ ଭୁଲ କିଛି ହେଇଗଲେ ସଜା ଦେବୁ କାନ୍ ଧରି। ମୁଇଁ ଦିଲ୍ ହେଲେ ତୁଇ ତ ଧଡ଼କନ, ଧଡ଼କୁଥିବୁ ସବୁବେଲେ। ମୋର୍ ଦୁନିଆକେ ହସି ଖୁସି ଦେଇ ସଜାବୁ ଲୋ ଲାଡ଼େ ଗେଲେ। दिल ही तो है तुम पे आ ही गया, दिल का सनम ये कसूर नहीं। चाहा तो बहुत तोते रे बाउरी, चाहत पे सनम कोई जोर नहीं। ତତେ ଭାବି ଭାବି ନୁରି ନୁରି ବିତୁଥିବା ମୋର ଦିନଟା। ହୋ जीना भी क्या जीना ତୋର ବିନେ ଲୋ ସଜନୀ। ଦିୱାନାକେ ତୋର ତ ନାଇଁ ସତାବୁ ରେ ଦିୱାନୀ। ମୋର୍ କଲଜା ତଲେ ରକତ ଧାରେ ତୋର୍ ପ୍ୟାର୍ ରହିଛେ ରେ। ସପନ ଭରମ ତୋର୍ ମୁଇଁ ଦେଖୁଛେଁ, ଦିଲ୍ ନାଇଁ ଭାଙ୍ଗି ଦେବୁ ରେ। ଧୀରେ ଧୀରେ ଆସି ମୋର୍ ପାଖେ ବସି ମିଠା ମିଠା କଥା କହ। ଯେତେ ଦୁଃଖ ହେଲେ ମୁଇଁ ପାଖେ ଅଛେଁ, ଡର ଆଉ କାହାକେ କହ। ଚାହା ତୋ ବହୁତ ତୋତେ ରେ ହେ ବାଉରି, चाहत पे मगर कोई जोर नहीं, दिल ही तो है तुम पे आ ही गया, दिल का सनम ये कसूर नहीं, चाहा तो बहुत तोते रे हे बाउरी, दिल का सनम ये कसूर नहीं, चाहा तो बहुत तोते रे बाउरी, दिल का सनम।